ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ ସମସ୍ତେ? ଆଶା କରୁଛେଁ ବହୁତ ଭଲସେ ଥିବେ। ଆମେ ବି ବହୁତ ମସ୍ତ ଅଛୁଁ। ତ ଭିଡିଓରେ ଦେଖିପାରୁଥିବେ, ବାବୁ ଗୁଟେ ପ୍ରାଇଜ୍ ଧରିଛେ। ତ ସେଟା ସେ କାଏଁଥି ପାଇଲା, ଆପଣ ଭିଡିଓରେ ଆଗକେ କଣ୍ଟିନ୍ୟୁ କରୁନ୍, ମୁଇଁ ବତାମି। ତ ଆମେ ଯାଉଥିଲୁ ବେଲେ ଏଟା ଗଣେଶ ବାବାଙ୍କର ପ୍ରସେସନ୍ ହଉଥିଲା, ତ ଟିକେ ଅଟକି ଗଲୁ ଦେଖବାର୍ ଲାଗି। ଆଉ ଗଣେଶ ବାବା ଦେଖୁନ୍, ଆପଣମାନେ ବି ଟିକେ ଜୁହାର କରି ପକଉନ୍। ଭଗବାନ ସମସ୍ତଙ୍କୁ ଭଲସେ ଖୁସିରେ ରଖିଥାଉନ୍। ତ ଏନେ ଟିକେ ଦେଖଲୁ, ଆଉ ଟ୍ରାକ୍ଟରରେ ଏଇଟା ଭଗବାନକେ ନଉଛନ୍। ତ ଦେଖଲୁ ଟିକେ, ଆଉ ଆଗକେ ଗଲୁ ଆମେ। ତ ବାବୁ ପଚରୁଥିଲା, "ମମି, କାହିଁ ଯାଉଛୁ?" କହି। ତ ଆମେ ତାହାକେ ନାଇଁ ବତେଇ। ତ ବାବୁର ଗୋଟେ ଏଇଟା କମ୍ପିଟିସନ୍ଟେ ଥିଲା, ଯେନ୍ଟାକି ହଉଥିଲା, ସବୁ ସ୍କୁଲରୁ ଆସିଥିଲେ ଛୁଆମାନେ। ଏଇଟା ହଉଥିଲା ଡ୍ରଇଂ ଆଉ ଇଂଲିଶ ହ୍ୟାଣ୍ଡ ରାଇଟିଂ ଆଉ ଓଡ଼ିଆ ହ୍ୟାଣ୍ଡ ରାଇଟିଂର କମ୍ପିଟିସନ୍ଟେ ହଉଥିଲା। ତ ସେଥି ବାବୁ ପାର୍ଟିସିପେଟ୍ କରିଥିଲା। ତ ସେଥି ସେ ଇଂଲିଶ ହ୍ୟାଣ୍ଡ ରାଇଟିଂରେ ଏଇଟା ଫାର୍ଷ୍ଟ ହେଇଥିଲା। ତ ଆମେ ଯାଉଛୁଁ। ତ ଏଇଟା ମ୍ୟୁନିସିପାଲିଟି ଛକ ପହଞ୍ଚି ଗଲୁ। ଏଇଟା ପଞ୍ଚମୁଖୀ ହନୁମାନ ଥିଲେ। ଆଉ ଏଇଟା ଆମେ ଗୋଲ ବଜାର ଏଇଟା ଢୁକି ଗଲୁନ। ତ ଇଆଡ଼ୁ କରି ଆମେ ଯିମୁ। ରାସ୍ତା ମାନେ ଦେଖୁନ୍, ପୁରା ବହୁତ ଛୋଟ ଛୋଟ ପୁରା, ଜଷ୍ଟ ଖାଲି ଗୁଟେ ଦୁଇଟା ଗାଡ଼ି ଯିବା, ଏତେ ପୁରା କମ୍ ଜାଗା। ତ ଫାଇନାଲି ଆମେ ପହଞ୍ଚି ଗଲୁ ବୈଦ୍ୟନାଥ ଛକ, ଯେନ୍ ଜାଗାରେ କି ପ୍ରାଇଜ୍ ଡିଷ୍ଟ୍ରିବ୍ୟୁସନ୍ ହେବା। ତ ପ୍ୟାରେଣ୍ଟସ୍ ମାନେ, ଷ୍ଟୁଡେଣ୍ଟ ମାନେ ସମସ୍ତେ ଆସିକରି ବସିଛନ୍ ଇନେ। ଦେଖୁନ୍, ସମସ୍ତେ ପ୍ରାଇଜ୍ ଯେନ୍ ଯେନ୍ ମାନକୁ ମିଲବା, ସବୁ ଛୁଆମାନେ ଏନେ ବସିଛନ୍, ତାଙ୍କର ପ୍ୟାରେଣ୍ଟସ୍ ମାନେ ବି ସବୁ ଆସିକରି ବସିଛନ୍। ତ ଏଇଟା ସବୁ ପ୍ରାଇଜ୍ ଦିଆଯିବା ଛୁଆମାନକେ। ଛୁଆମାନେ ବହୁତ ଖୁସି ହେଇଯାଇଛନ୍। ତ ଏଇଟା ବାବୁର ଟାଇମ୍ ପଲେଇ ଆସଲା, ସେ ଗଲା, ତାର୍ ନାଁ ଆନାଉନ୍ସ ହେଲା ବେଲେ ଷ୍ଟେଜ୍‌କେ ଗଲା। ଆଉ ଏଇଟା ଗିରୀଶ ପଟେଲ ସାର୍, ତ ସେ ତାଙ୍କର ହାତନୁ ସେ ପ୍ରାଇଜ୍ ନେଲା। ଆଉ ଦେଖୁନ୍, ବହୁତ ଖୁସ୍ ଅଛେ ସେଥିର୍ଲାଗି। ତ ଏଇଟା ଗୋଟେ ଗଣେଶ ପେଣ୍ଡାଲ, ଏଇନେ ବି ହଉଥିଲା ଗଣେଶ ବୋଧେ। ତ ଏଇଟା ଦେଖୁନ୍, ପେଣ୍ଡାଲ ତାର ଗିଫ୍ଟ। ଆଉ ଆମର ବାବୁର ମୁହଁ ଦେଖୁନ୍, ପ୍ରାଇଜ୍ ପାଇଲା ଯେ କେନ୍ତା କରିଛେ ଯେ। ତାର୍ ପରେ ଦେଖଉଛେ, ଆଉ କହୁଥିଲା, "ସମସ୍ତଙ୍କୁ ଦେଖାମି ମମି" କହୁଛେ। ତ ଯଦି ଆପଣଙ୍କୁ ଆମର ଭିଡିଓଟା ଭଲ୍ ଲାଗଲା, ତ ଆପଣମାନେ ଲାଇକ୍, ସେୟାର କରିବେ ଟିକେ ଆଉ ସବସ୍କ୍ରାଇବ୍ କରିବେ ପ୍ଲିଜ୍। ଆଉ ସାଙ୍ଗସାଥି ମାନଙ୍କର ସାଙ୍ଗେ ସେୟାର କରିବେ, ଯେନ୍ଟା କି ସମସ୍ତେ ଦେଖିବେ। ରହିଲି।